ବୋଲ। ତାକର କଥା ତାହାକୁ ଉଲଟେଇ ଦେମା। ହଏ। ଆମକୁ କାର୍ତ୍ତିକ ମାସର କଥା ପଚରାଲେ, ହଏ, ଅଏଁଲା ଗଛ କିଏ ହେଇଥିଲା? ବାସ୍। ଆମେ ତ ଲକ୍ଷ୍ମୀ ହେଇଥିଲା ବୋଲି କହିଦେନା। ହେଲେ ଉଜାଗର ଯେନ୍ ରାତ ସାରା ରହୁଛନ୍, ସେ କଥାଟେ ମୋର୍ ମାଇକେ ପଚରାମି। ହଏ, ହଏ। ସଖା, ଆଗୋ ତ୍ରେତୟା ଯୁଗେ ମୋର୍ ଭାରି ଯା ହେଲୁ ଗୋ, ଇ ଦ୍ୱାପର ଯୁଗେ ମୋର୍ ମାଇ। ମାଇଣ୍ଡ ଟିକେ ବିଗିଡ଼ି ଗଲା ବୋଲ ତ। ଚଲବା ବାବୁ। ଚଲବା? ହଁ। ହେନ୍ତା ନାଇଁ। ହଁ। ସମସ୍ତେ ଆମେ କାଁ ବୋଲିକିରି କହେସୁଁ? ମାଇ। ହନୁମାନ ଚନ୍ଦ୍ରସେନା ରୂପ ହେଇଛି। ହଏ। କିନ୍ତୁ କଂସର ଅତ୍ୟାଚାର ଦେଖିକରି ବିଷ୍ଣୁ ଭଗବାନ ଦୁଇ ଭାଗ ହେଲେ। ଦୁଇ ଭାଗ। ଦୁଇ ଭାଗରେ ବିଭକ୍ତ ହେଲେ। ବାସ୍, ବାସ୍। ଅଧା ଚନ୍ଦ୍ରସେନା ହେଲେ, ହଏ, ଆର୍ ଅଧା କୃଷ୍ଣ ଭଗବାନ କଂସକେ ନିଧନ କରିବେ। ବାସ୍। ବାମ ଭାଗଟା ଚନ୍ଦ୍ରସେନା ହେଲେ ରାଧାର ସଙ୍ଗେ ସଦା ସର୍ବଦା ରହିଥିବେ। ଆଗେ ମୋର୍ ଧନ। କହ ଗୋ ବାବୁ। ଇଟା ହରିବଂଶର କଥା ଦେଖବ। ହଁ, ହଁ। ସଖା କେନ୍ତା ହେଇଛେ? ଆଗୋ ତ୍ରେତୟା ଯୁଗେ ମୋର୍ ଭାରି ଯା ହେଲୁ ଗୋ, ଦ୍ୱାପର ଯୁଗେ ମୋର୍ ମାଇ। ମୋର୍ ଚନ୍ଦ୍ରସେନା ମାମୁଁ ଜାଣି ଯିବେ ବୋଲି ବୋଲୁଅଛୁ ନାଇଁ ନାଇଁ। ସଖା, ଭାଲ ଚନ୍ଦ୍ରସେନା ଜାଣି ଯିବେ ବୋଲି କବାଟ ନି ଫିଟୁ। ଆମେ କେତେବେଲେ ପଲାମୁ, ପଛେ ଆଏବା ଚୁଛାଟାକେ। ଏ ପିଲା। ହଁ। ମାଗୋ, ଯେଣେଟା ଧରିଛେ ନାଇଁ କାଁ ଗୋ? ହଁ। ହେ ହାତକେ ଆର୍ ଯେନ୍ ମାର ଦେସି କହ ନାଇଁ ନ। ହେ କେନ୍ଦୁ ବାଡ଼ି। ଆଠ ମନ ଫଟେଇ ଦେବା। ହେ କେନ୍ଦୁ ବାଡ଼ି ମତେ ନାଇଁ ବାଜେ ଗୋ। ଏ ଗୋ। ସଖା, ଆଗୋ ତ୍ରେତୟା ଯୁଗେ ମୋର୍ ଭାରି ଯା ହେଲୁ ଗୋ, ଦ୍ୱାପର ଯୁଗେ ମୋର୍ ମାଇ। ମୋର୍ ଚନ୍ଦ୍ରସେନା ମାମୁଁ ଜାଣି ଯିବେ ବୋଲି ବୋଲୁଅଛୁ ନାଇଁ ନାଇଁ। ମୋର୍ ଚନ୍ଦ୍ରସେନା ମାମୁଁ ଜାଣି ଯିବେ ବୋଲି ବୋଲୁଅଛୁ ନାଇଁ ନାଇଁ। ସଖା, ମାଇକେ କେନ୍ କଥା ପଚରାମା? ଆଗୋ, ଏ କଳି ଯୁଗର ନାରୀ ନର ରହୁଛନ୍ ଗୋ ଜାଗର, କାଁ ରହୁଛନ୍ ଗୋ ଜାଗର। ସଖା, କଲି ଯୁଗର ଲୋକେ ତ ଅଏଁଲା ପୂଜା କରୁଛନ୍, ତୁଲସୀ ପୂଜା କଲା ବେଲକେ ରାତିରେ ଇଟା ଉଜାଗର ରହୁଛନ୍। ଯଦି ବି ଯେ ଶୁଇଦେଲା, ଆଗୋ ମୋର୍ ଧନ। କହ ଗୋ ବାବୁ। ଆଗୋ ନିଦ୍ରାବତୀ ଯଦି ଆର୍ ନୟନେ ଖାରିବ, ଆର୍ ଯଦି ଯିଏ ମାଇ ଗୋ ଶୁଇ ନ ପଡ଼ିବ, ସଖା, ସେ କାଁ ପାପ ହୋଇବା ମୋର୍ ଚାନ୍ଦ ମୁଗି, ସେ କେନ୍ ପାପ ଭୋଗିବା ମୋର୍ ଚାନ୍ଦ ମୁଗି। ତ୍ରେତୟା ଯୁଗେ ମୋର୍ ଭାରି ଯା ହେଲୁ ଗୋ, ଦ୍ୱାପର ଯୁଗେ ମୋର୍ ମାଇ। ସଖା, ତ ରାତିରେ ଉଜାଗର ରହୁଛୁ, ଯଦି ବି ନିଦ୍ରାବତୀ ନୟନେ ଖାରିଦେଲେ, ଯଦି ଶୋଇ ପଡ଼ଲେ, ସେ ତାହାକେ କାଁ ପାପ ଲାଗ୍ସି? ସେ କଥା ଆମକେ ଟିକେ କହିଦେବ। ଆଗୋ ମୋର୍ ଧନ, ଆଗୋ ସେ ପାପର କଥା କହିବା ଗୋ, ମୋର୍ ମନରୁ ପରତେ ଯିବ ମାଇ, ମୋର୍ ମନରୁ ପରତେ ଯିବ। ସେ ପାପର କଥା କହିବ ଗୋ, ମୋର୍ ମନରୁ ପରତେ ଯିବ ମାଇ, ମୋର୍ ମନରୁ ପରତେ ଯିବ। ସଖା, ଆଗୋ ଏ କଥା କହିବ, ମୋର୍ ମନେ ପ୍ରତେ ଯିବ। ଏ ତମକେ ଚାଣ୍ଡାଲ ନାଗ ଯେ କ୍ଷମା ମାଗୋଇ। ତ୍ରେତୟା ଯୁଗେ ମୋର୍ ଭାରି ଯା ହେଲୁ ଗୋ, ଦ୍ୱାପର ଯୁଗେ ମୋର୍ ମାଇ। ଶୁଣ କଳା କାହ୍ନୁ, ଶୁଣ ଶୁଣ କଳା କାହ୍ନୁ ଆଗୋ ବାପ ଧନ, ଯାହା ପଚାରିଲ ରାଜା କହୁଅଛି ପୁଣ, ଯାହା ପଚାରିଲ ରାଜା କହୁଅଛି ପୁଣ। ଶୁଣ ଶୁଣ କଳା କାହ୍ନୁ ଆଗୋ ବାପ ଧନ, ଯାହା ପଚାରିଲ ରାଜା କହୁଅଛି ପୁଣ, ଯାହା ପଚାରିଲ ରାଜା କହୁଅଛି ପୁଣ। ଏ ନନି, କାଁ ବୋଇଲେ ବାବୁ ଘରେ କି ଯେ ଉଜାଗର ଯେନ୍ ରହେସନ୍, ଶୁଇ ପଡ଼ଲେ କାଇଁ ପାପ ଲାଗ୍ସି? ଆର୍ କାର୍ତ୍ତିକ ବ୍ରତକୁ ଯେ କରନ୍ତି ପାଳନ, ଉଜାଗର ରହିଥାନ୍ତି ଚତୁର୍ଦ୍ଦଶୀ ଦିନ, ଉଜାଗର ରହିଥାନ୍ତି ଚତୁର୍ଦ୍ଦଶୀ ଦିନ। ନନିଲ, ଆର୍ ସକଳ ପାପକୁ ଦେଖ ନିଦ୍ରାବତୀ ଜାଣ। ଉଜାଗର ନ ରହିଲେ ଦିଅନ୍ତି ପ୍ରସନ, ଉଜାଗର ନ ରହିଲେ ଦିଅନ୍ତି କଷଣ। ନନିଲୋ, ଏ ବନି ନିଦ୍ରାବତୀ ସବୁତକ ପାତକ ଆଣିକିରି ଟିକେ ଯଦି ଶୁଇ ପଡ଼ଲ ବୋଇଲେ ଅମୃତ ଭାଣ୍ଡ ପରି ଥିଲା। ସୁରା ଟୁପାକେ ନାଶ କଲା। ଯଦି, ଆଜ୍ଞା? କହିଥିତି ସମ୍ବଲପୁରୀରେ ନି କହେ। ହଁ। ଆଗୋ। କହି ଦଉଛେଁ। ଟିକେ ଶୁନ। ଆଠଟା ରାଧା ବୋଲୁଛେ। ମୁଇଁ ଆଇଲା ବେଲକେ ଇଛିନ୍ କାଁ ବୋଲୁଛନ୍ ହେନେ ଜାନଛ? ହଁ, ହଁ। ତୁମେ ଫେଲ୍ ହେଇଗଲ, ସକାଲେ ଯେ ରାଧାର ସାଙ୍ଗେ ଭେଟଲ, ରାତିର୍ 2 ବଜେରୁ ଭେଟ ହେଇଥିଲେ ରାଇଟ୍। ଏନ୍ତା ମୁରୁଖ ଇନେ ନ ଆଜି ଦେଖନି। ଫିର୍ ଭି କହିଦେମା। 3 ବଜେ ତକ୍ ଚନ୍ଦ୍ରସେନା ବାହାରିଛେ, ରାଧାକୃଷ୍ଣ 2 ବଜେରୁ ଭେଟ ପଡ଼ଉଛେ। ଆଗୋ ବାବୁ, ଲାଗ ଲାଗବାର ଉଚିତ ନୁହେଁ ସେ, ଫିର୍ ଭି କହିଦିଅ, କୃଷ୍ଣ ଆଠଟା କହିଦିଅ, ମୁଁ ଆଠଟା ରାଧା କହିଦେମି। ଆଗୋ ମୋର୍ ଧନ। ହଁ, ହଁ। ମୁଇଁ ଆଠଟା କୃଷ୍ଣର କଥା କହିଦଉଛେଁ। ହଁ, ହଁ। ଆଗୋ ସୁବାହୁ ଦ୍ୱାପର ଯୁଗରେ ସଜନୀ ଗୋ, ଆର୍ ମୁଇଁ ଦେବକୀର ଗର୍ଭେ ଜନ୍ମିଲି। ଇଟା ସୁବାହୁ ଦ୍ୱାପର ଯୁଗର କଥା। ଦେବକୀର ଗର୍ଭରେ ଜନ୍ମ ହେଇଛେଁ। ଆଗୋ ଦେବକୀର ଗର୍ଭରେ ଜନ୍ମି ଗୋ ସଜନୀ, ଆର୍ କଂସ ରାଜାକେ ମାରିଲି ଗୋ ସଜନୀ, କଂସ ରାଜାକେ ମାରିଲି। କୃଷ୍ଣ କେନ୍ କେନ୍ ଯୁଗରେ ଜନ୍ମ ହଉଛନ୍? ଓ ମନ ଦେଇ କୃଷ୍ଣ ଇଆଡ଼େ ପ୍ରଶ୍ନ କରୁ। ଇଟା ସୁବାହୁ ଦ୍ୱାପର ଯୁଗ ହଁ, ହଁ। ରେ କୃଷ୍ଣ ଭଗବାନ ଦେବକୀର ଗର୍ଭରେ ଜନ୍ମ ହେଇକରି କଂସକେ ମାରିଛନ୍। ଇଟା ସୁବାହୁ ଦ୍ୱାପର ଯୁଗରେ। ଆଗୋ ନିପାତ ସତ୍ୟ ଯୁଗ ଯେବେ ଆସିଲା ଗୋ, ମୁଇଁ କୃଷ୍ଣ ଅବତାର ହେଲି। ହଁ, ହଁ। ନିପାତ ସତ୍ୟ ଯୁଗରେ କୃଷ୍ଣ ଅବତାର ହେଲି। ହଏ ଗୋ ବାବୁ। ଆଗୋ ମୋହର ଗର୍ଭରୁ ଆର୍ ବିଶ୍ୱ ବ୍ରହ୍ମାଣ୍ଡକେ ଆର୍ ନିରତେ ମୁଇଁ ଜନ୍ମ କଲି ଗୋ ସଜନୀ, ନିରତେ ମୁଇଁ ଜନ୍ମ କଲି। ଏକ କୃଷ୍ଣ ସହି ଗୋ ଶୁଣୁଥାଅ ମନ ଦେଇ। ହଁ। ଏଟା ଅଭିନ୍ନ ସତ୍ୟ ଯୁଗେ ଗୁଟେ କୃଷ୍ଣ ଥିଲେ। ସେ କୃଷ୍ଣ ଅଭିନ୍ନ ସତ୍ୟ ଯୁଗରେ କାହାକେ ମାରିଥିଲେ? କାହାକେ ମାରିଥିଲେ ଗୋ ବାବୁ? ଆଗୋ ମୋର ଧନ। ହଁ, ହଁ। ଆଗୋ ନିପାତ ଅସୁର ମାରିଥିଲେ ପୁଣ। ନିପାତ ଅସୁର ବୋଇଲେ ବୁଝୁଛନ୍ କାଏଁ ପହେଲା ପଚରାବ। ହେ ପୁରାଣ ପଢୁ ଯେନ୍ ପ୍ରଶ୍ନ ମାନେ କରୁଛନ୍। କହି ଚାଲ, କହି ଚାଲ। ଆଗୋ ନିପାତ ଅସୁର ଆର୍ କରିଲି ନିଧନ। ଆର୍ ମନ ଦେଇ କରି ଶୁଣ ଗୋ ସଜନୀ, ମନ ଦେଇ କରି ଶୁଣ। କେତେ ଦୂର ପହଞ୍ଚୁଛେ ଦେଖୁଛ? ହାଁ? କେତେ ଦୂର ପହଞ୍ଚୁଛି ଯେ? ଆଗୋ, ହଁ, ହଁ। ଆର୍ ଗୁଟେ କଥା କହିଦେଲେ ଯେ ମନକେ ଯିବା। ହଁ, ହଁ। ମହାଭାରତ ଯୁଦ୍ଧ କେ କହି ପାରବା ବୋଇଲେ ଯୁଧିଷ୍ଠିର ଦେବ ସହଦେବକେ। ହଇ, ହଇ। ସହଦେବ ପଚରାଲେ, ପ୍ରଭୁ, କିହେ କହି ନି ପାରନ୍। କିହେ ନି କହି ପାରନ୍। ଖାଲି ସିଂହ ଶୃଗାଳ କହି ପାରବେ। ହେନ୍ତା କାଁ? ଆର୍ ସିଂହ ଶୃଗାଳ ମହାଭାରତ ଯୁଦ୍ଧର କଥା ଦେଖିଥିଲେ। ସତେ କାଁ? ଶୃଗାଳୀକେ କହୁଛେ ସିଂହ ଯେ କେତେ ଥର ମହାଭାରତ ଯୁଦ୍ଧ ହେଇଛେ ଆର୍ କେତେ ଥର କୃଷ୍ଣ ଜନ୍ମ ହେଇଛନ୍, ମୁଇଁ ବି ନି କହି ପାରେ ଗୋ, ହେଲେ ସବୁ ଥର ଦେଖୁଛେଁ ବୋଲୁଛନ୍। ହେନ୍ତା କାଁ? ହେନ୍ତା। ଆଗୋ ଦେବକୀର ଗର୍ଭରୁ ଗୁଟେ କୃଷ୍ଣ ଜନ୍ମ ହେଲା ଗୋ, କଂସ ରାଜାକେ ମାରିଲା। ଆର୍ ଗୁଟେ କୃଷ୍ଣ ଅଷ୍ଟମଲ୍ଲକୁ ଗୋ କ୍ଷଣକେ ବିନାଶ କଲା। ଗୁଟେ କୃଷ୍ଣ ଜନ୍ମ ହେଲା ଦେବକୀର ଗର୍ଭରେ ଯେ କଂସକେ ମାରିଲା। ଆର୍ ଗୁଟେ କୃଷ୍ଣ ଅଷ୍ଟମଲ୍ଲକେ ମାରିଲା। ଆର୍ ଗୁଟେ କୃଷ୍ଣ ମହାଭାରତ ଯୁଦ୍ଧ କଲା। ଆର୍ ଗୁଟେ କୃଷ୍ଣ ନିଜର ବଂଶକେ ଧ୍ୱଂସ କଲେ। ଆର୍ ଗୁଟେ ବଂଶକେ ଜାରାଶବର ଶର ମାରିଲା। ବେଶ, ବେଶ। କେନ୍ କୃଷ୍ଣର କଥା କହେମି ପଚର ତ ଟିକେ। ହେଟାର କାଣା ଧରୁଛ ଗୋ ବାବୁ? ତମର କର୍ତ୍ତବ୍ୟ ତମେ କର। ସଖା, ଗୁଟେ କୃଷ୍ଣ ଦେବକୀର ଗର୍ଭରେ ଜନ୍ମ ହେଲା, ଆର୍ ଗୁଟେ କୃଷ୍ଣ ଗୋପପୁରକେ ଗଲା, ଆର୍ ଗୁଟେ କୃଷ୍ଣ କଂସକେ ମାରଲା, ଆର୍ ଗୁଟେ କୃଷ୍ଣ ଅଷ୍ଟମଲ୍ଲକେ ମାରଲା, ଗୁଟେ କୃଷ୍ଣ ମହାଭାରତ ଯୁଦ୍ଧ କଲା, ଆର୍ ଗୁଟେ କୃଷ୍ଣ କୋକୁଆ ପକ୍ଷୀରେ ଧ୍ୱଂସ କଲା, ଆର୍ ଗୁଟେ କୃଷ୍ଣ ନିଜେ ମଲା। ଦେଖ ତ ହେଟା। କେନ୍ କୃଷ୍ଣର କଥା କହେମି ଯେ ପଚର। ନା ବିନା ଭଲ ଲାଗେ ନା ରେ। ଶ୍ୟାମ ବିନା ଭଲ ଲାଗେ ନା। ମତେ ମାରିଦେଲା ରେ, ମତେ ସାରିଦେଲା ରେ। ଏନ୍ତା ଟାଇମଟେ ଆର୍ ପାଏବ କାଁ ଗୋ? ନଟବର କାଳିଆ ସୁନାରେ, ନଟବର କାଳିଆ ସୁନା। କୃଷ୍ଣ ବିନା ଭଲ ଲାଗେ ନା ରେ, ଶ୍ୟାମ ବିନା ଭଲ ଲାଗେ ନା। କୃଷ୍ଣ ବିନା ଭଲ ଲାଗେ ନା ରେ, ଶ୍ୟାମ ବିନା ଭଲ ଲାଗେ ନା। ମତେ ମାରିଦେଲା ରେ, ମତେ ସାରିଦେଲା ରେ, ମତେ ମାରିଦେଲା ରେ, ମତେ ସାରିଦେଲା ରେ। ନଟବର କାଳିଆ ସୁନାରେ, ନଟବର କାଳିଆ ସୁନା। ଭଲ ଲାଗେ ନା, ଭଲ ଲାଗେ ନା, ତୁମରି ବିନା, ତୁମରି ବିନା। କୃଷ୍ଣ ବିନା, କୃଷ୍ଣ ବିନା, ଆଜି କୃଷ୍ଣ ବିନା ଭଲ ଲାଗେ ନା। ଶ୍ୟାମ ବିନା, ଶ୍ୟାମ ବିନା, ଆଜି ଶ୍ୟାମ ବିନା ଭଲ ଲାଗେ ନା। ଭଲ ଲାଗେ ନା, ଭଲ ଲାଗେ ନା, ତୁମରି ବିନା, ତୁମରି ବିନା, ତୁମରି ବିନା, ତୁମରି ବିନା। ପୂଜାରୀ ଆଜ୍ଞା କହୁଛନ୍ ଆର୍ ଗୁଟେ ଗୁଟେ ପ୍ରଶ୍ନ ଉତ୍ତର କର ବୋଲି। କେନ୍ତା କେଁ? ହଁ। ଠିକ୍ ଅଛେ।